ମୋର୍ ନାଁ ପ୍ରଦୀପ କୁମାର ସାହୁ, ଗାଁଟା ହଉଛେ ଡାଙ୍ଗବାହାଲ ଆର୍ ଗ୍ରାମ ପଞ୍ଚାୟତ ବି ଡାଙ୍ଗବାହାଲ। ମୁଇଁ ଗୁଟେ ଡାଙ୍ଗବାହାଲ ଗାଁର 10ଟା ଚାଷୀ ଭିତରେ ମୁଇଁ ଗୁଟେ ବି ଚାଷୀଟେ, ଆର୍ ଉନ୍ନତ ମାନର ଧାନ୍ ଚାଷ୍ କରସିଁ। ପାର୍ବତୀଗିରି ମେଗା ଲିଫ୍ଟ ପଏଣ୍ଟରୁ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ଯେନ୍ ଯୋଜନାଟେ ପାଇଛୁଁ, ଆମର୍ ପାଞ୍ଚଟା ଗ୍ରାମ ପଞ୍ଚାୟତକେ ସେଟା କଭର କରୁଛେ, ଯେନ୍ଟାକି ରାସଲପଦର, ସର୍ଦ୍ଧାପାଲି, ଡାଙ୍ଗବାହାଲ, ଗାଇସିଲେଟ୍ ଆଉ ଗୁଟେ ବୁରୋମୁଣ୍ଡା ରହେଲା। ପାଞ୍ଚଟା GPକେ ଆମର୍ କଭର କରୁଛେ, ଯେନ୍ଟାକି ଇ ଯୋଜନା ମାଧ୍ୟମରେ ଆମର୍ ନଦୀରୁ ତାମାନେ ଆମର୍ ସିଧାସଳଖ ଖେତ୍କେ ପାଏନ୍ ଆସିପାରୁଛେ, ଯେନ୍ଥିରେ କି ସମସ୍ତେ ଚାଷୀ ଆମେ ମୁଖ୍ୟମନ୍ତ୍ରୀଙ୍କ ତରଫରୁ ବହୁତ ଉନ୍ନତ ଚାଷ୍ କରିପାରମୁ। ଆଗକେ ମୁଇଁ 7 ଦିନ ଆଘ ମୁଖଲି ଚାଷ୍ କରିଥିଲି, ଯେନ୍ଟାକି 3 ଲକ୍ଷ ଟଙ୍କା ମୁଖଲି ବିକିଛେଁ। ଏବେ ମୋର୍ ମାଖନ୍ ଚାଷ୍ ଆରମ୍ଭ ହେଇଗଲାନ। ଲେବର ମୁଇଁ ବି ପ୍ରତିଦିନ ତାମାନେ 15ରୁ 20ଟା ଏନଗେଜ୍ କରସିଁ, ଯେନ୍ଟାକି ମୁଇଁ ମାନ୍ୟବର ରୀତା ସାହୁକେ ଆଉ ମୁଖ୍ୟମନ୍ତ୍ରୀଙ୍କୁ ଧନ୍ୟବାଦ ଦେମି। ଆମର୍ ଗାଁକେ ଯେହେତୁ ପାଏନ୍ ପାଉଛୁ, ଆଉ ଏଥି ଆମେ ଉପକୃତ ଅଛୁଁ। ଇଥୁ ଆମର୍ ଲାଗି ଆର୍ ବଡ଼୍ କଥା କିଛି ନାଇଁନୁ, ଯେନ୍ଟାକି ଖେତ୍କେ ପାଏନ୍ ପାଏଲୁ, ତାପରେ ପିଇବାର୍କେ ଆମେ ଫ୍ଲୋରାଇଡ୍ ପାଏନ୍ ଲାଗି ସଂଘର୍ଷ କରୁଥିଲୁ, ଯେନ୍ଟାକି ଘରେ ଘରେ ମା ମାନେ ପାଏନ୍ ଛିନୁଛନ୍। ସେ ବସୁଧା ଯୋଜନାରେ ଆମେ ପ୍ରତ୍ୟେକ ଦିନ ତାମାନେ ଆମେ ସକାଳ ପାଏଲେ ପାଏନ୍ ଛିନୁଛୁଁ, ଯେନ୍ଟାକି ମୋଟରସାଇକେଲ୍ ଥି 2 କିଲୋମିଟର ଯାଉଥିଲୁ ସାଇ ମନ୍ଦିର୍କେ ଆମର୍, ଯେ ପ୍ରତ୍ୟେକ ଲୋକର୍ ତାମାନେ ସେ ଆମ ମନ୍ଦିର୍ ନିକେ ଯାଉଁ, ଆରୁ ଦୁଇ ଗରିଆ ପାଏନ୍ ଆନ୍ଲେ ଯାଇକି ଆମେ ଚଲି ପାରୁଥିଲୁ। ଆମର୍ ଯଦି ବିହାଟେ କର୍ମୁ ବେଲେ ଗୁଟେ ଦୁଃଖର୍ କଥା ନି କହେବାର୍ କଥା, ଯଦି ଆମେ କେନାଲ୍ ଏରିଆକେ ଟୁକେଲ୍ ଦେଖି ଯିମୁ ବେଲେ, କେନାଲ୍ ଏରିଆର ଲୋକ୍ ଆମକୁ ହେୟ ଦୃଷ୍ଟିରେ ଦେଖୁଥିଲେ, ଆମକୁ ତାମାନେ ହୀନ୍ ଦେଖୁଥିଲେ। ଆଜ୍ ଆମେ ତାନ୍ ମୁଖ୍ୟମନ୍ତ୍ରୀ ଥ୍ରୋରୁ ଆଉ ଆମର୍ ମାନ୍ୟବର ମନ୍ତ୍ରୀ ରୀତା ସାହୁଙ୍କର ଥ୍ରୋରୁ ଆମେ ବହୁତ ବହୁତ ପ୍ରୋଜେକ୍ଟ ମାନେ ପାଇଛୁଁ, ଯେନ୍ଟାକି ଚାଷ୍ ଲାଗି ତ ଆମେ ଛାତି ଫୁଲେଇକିରି ତାମାନେ କହୁଛୁଁ, ଆର୍ ଆଗାମୀ ଦିନରେ ଆମେ ଛାତି ଫୁଲେଇକିରି ଭୋଟ୍ ଦେମୁ, ଆର୍ ବିପୁଲ ସଂଖ୍ୟାରେ ନବୀନ ପଟ୍ଟନାୟକ ଜିତା, ଆମେ ଫେର୍ କେନ୍ତା ସରକାର ଗଢ଼ବେ, ଆମେ ସେଥିର୍ଲାଗି ଆମେ ଛାତି ଫୁଲେଇକିରି ଆମେ ଚାଷୀମାନଙ୍କର ତରଫରୁ ମୁଇଁ ମନ୍ତ୍ରୀଙ୍କୁ ଧନ୍ୟବାଦ ଦେମି। ଆଉ ଡେଭଲପମେଣ୍ଟ ଉପରେ ଯଦି କହେମି, 5T କାମରେ ଆମର୍ 50 ଲକ୍ଷ ଟଙ୍କା ପାଇଛୁଁ। ଚାରଟା GPକେ ନେଇକି, ଯେନ୍ଟାକି ରାସଲପଦର, ସର୍ଦ୍ଧାପାଲି, ଡାଙ୍ଗବାହାଲ, ଜଗଲପାଟ, ସନ୍ଧିବାହାଲ, ପାଞ୍ଚଟା GPକେ ନେଇକିରି ଆମେ RI ଅଫିସଟେ ଏବେ ପାଇଲୁ। ନଲିଆଟେ ଥିଲା, ନଲିଆ ଉପରେ ତାମାନେ ବର୍ଷା ଯଦି ହେଇଗଲା ବେଲେ ଜଙ୍ଘେ ପାଏନ୍ ଯାଇଥିଲା, ଯେନ୍ଟାକି ଡାକ୍ତରଖାନା ଯାଇ ନି ପାରୁଥାଇ, ବ୍ରିଜଟେ ପାଇପାରିଲୁ। ଆମର୍ ଗାଁର କମ୍ୟୁନିଟି ସେଣ୍ଟର, ମନ୍ଦିର, ମସଜିଦ୍, ଯେତ୍କି ଡେଭଲପମେଣ୍ଟ ଅଛେ, ତାର୍ ବିକାଶ ଉପରେ ମୁଇଁ ତାମାନେ ବର୍ଣ୍ଣନା କରବାଟା ତାମାନେ ମୋର୍ ପାଖେ ମୁଇଁ ତାମାନେ ପ୍ରକାଶ କରି ନାଇଁ ପାରବା, ଏତ୍କି ଶବ୍ଦ ନାଇନ ମୋର୍ ପାଖେ ବର୍ଣ୍ଣନା କରବାର୍ ଲାଗି। ମାନ୍ୟବର ରୀତା ସାହୁ ମନ୍ତ୍ରୀ ମହୋଦୟଙ୍କର ତରଫରୁ ଆମେ ମୁଖ୍ୟମନ୍ତ୍ରୀ ଏତ୍କି ଯୋଜନା ଆମକୁ ପହଞ୍ଚେଇ ଦେଇଛନ୍ ଯେ ସେଥିର୍ଲାଗି ସମସ୍ତଙ୍କୁ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦେଇକିରି ପ୍ରଣାମ କରମି ଯେ ଆଗାମୀ ଦିନରେ ଫେର୍ ଇ ସରକାର କେନ୍ତା କରି ରହବା ଆର୍ ଆମେ ଉପକୃତ ହେମୁ ଚାଷୀମାନେ, ଆର୍ ଆମର୍ ଗାଁକେ ଡାକମୁ, ଛାତି ଫୁଲେଇକିରି ଚାଷୀମାନଙ୍କୁ ସମସ୍ତଙ୍କୁ ନେଇକିରି ଗୁଟେ ମିଟିଂ କରମୁ ଆର୍ ଚାଷ୍ ଫୁଲେଇକିରି ଆମେ ଦେଖାମୁ। ସାର୍, ଧାନ୍ ଚାଷରେ ଗୁଟେ ଋତୁରେ ଆମେ 4 ଲକ୍ଷରୁ 5 ଲକ୍ଷ ଟଙ୍କା ମୋର୍ ନିଜର୍ ଧାନ୍ ଚାଷ୍ ମୁଇଁ ବିକ୍ସି। ଏବେ ଚିନାବାଦାମ ଚାଷ୍ କରିଥିଲି, ଯେନ୍ଟାକି 3 ଲକ୍ଷ ଟଙ୍କା ମୁଇଁ ବିକ୍ରି କରିଛେଁ। ଏବେ ମୋର୍ ମାଖନ୍ ଚାରା ଲଗେଇକିରି ଚାଷ୍ ହେଇଗଲାନ। ଏବେ ବି ଯଦି ଆମର୍ ଫିଲ୍ଡ ଉପରକେ ଯିମା ବେଲେ ବି ମୋର୍ ହେନ ଚାଷୀମାନେ ବସିଛନ୍, ଚେୟାର ପକା ହେଇଛେ, ଲୋକ୍ ବି ବସୁଛନ୍, ସେନ ପାଣି ପିଇବାର୍ ଲାଗି ବି ସୁବିଧା କରାହେଇଛେ। ବହୁତ ଖୁସି ଅଛନ୍ ଲୋକ୍। ଆଜ୍ଞା, ଆମେ ମାନ୍ୟବର ମନ୍ତ୍ରୀ ରୀତା ସାହୁ ପାଖେ ଆମେ ତାମାନେ ଚିର ଋଣୀ ହଉଁ ଯେ ସେ ଏତ୍କି ଯୋଜନା ପହଞ୍ଚେଇଛନ୍, ଆମର୍ ପ୍ରକାଶ କରି ନି ପାରୁ ଆମେ କେତେ କୋଟି ଟଙ୍କା ପାଇଛୁଁ।